ତ ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, welcome to my vlog. ତ ଆଜି ମୋର୍ କ୍ଲାସମେଟ୍ ଫ୍ରେଣ୍ଡ ଯେନ୍ କି ମୋର୍ ଭାଞ୍ଜି, ତାର୍ ବାର୍ଥଡେ ଅଛେ। ତ ଆଜି ତାକେ ଆମେ ସରପ୍ରାଇଜ୍ ଗିଫ୍ଟ ଦେମା। ଆର୍ ତାକେ ୱିଶ୍ ବି ନି କଲାର୍ ଆଜି। ତ ତାକେ କହି ବି ନି କି ଆଜି ଆମେ ତାକେ ସରପ୍ରାଇଜ୍ ଗିଫ୍ଟ ଦେମୁ କି କେନ୍ତା ବୋଲିକିନା। ତ ତାର୍ ଘରକେ ଯିମୁ ଆମେ, ତାକେ ସରପ୍ରାଇଜ୍ କରବାର୍ ଅଛେ ଆଜି। ପୁରା ପ୍ଲାନିଂ ଫୁଲ୍ ମସ୍ତ ହେଇଛେ, ଖାଲି ପ୍ଲାନିଂଟା ସକ୍ସେସ୍ ହେବାର୍ ଅଛେ। ତ ଗିଫ୍ଟ ଆମେ ଏବେ ଯିମୁ ଗିଫ୍ଟ ଲାଗି, ତାକେ ପ୍ୟାକିଂ ଫେକିଂ କରିକିନା ଆନମୁ। ତ ଯାହା ହେବା ସବ୍ ଆଗକେ ଦେଖବ, ଆର୍ ବ୍ଲଗ୍ରେ କଣ୍ଟିନ୍ୟୁ ରହ, ଆରୁ ଆମର୍ ବ୍ଲଗ୍କେ ଲାଇକ୍, ସବସ୍କ୍ରାଇବ୍ ସବୁ କର। ଚାଲ ଦେଖମା ଆଗକେ କାଣା ହଉଛେ। ତ ଫାଇନାଲି ଦେଖୁଥିବ, ଏଟା ଆମେ କମ୍ପ୍ୟୁଟର ଦୁକାନ ଆସ୍ଲୁ ଭାଞ୍ଜିର୍ ଫଟୋ ପ୍ରିଣ୍ଟ କରବାର୍ ଲାଗି, ଯେନ୍ତା କି ଫଟୋ ଫ୍ରେମ୍ ନେ ଲଗାମୁ। ଦେଖୁଥିବ, ପ୍ରିଣ୍ଟର ନେ ବାହାରୁଛେ ଭାଞ୍ଜିର୍ ଫଟୋ। ତ ଦେଖୁଛ, ଏଟା ଭାଞ୍ଜିର୍ ଫଟୋ ବାହାରୁଛେ। ସିଙ୍ଗଲ୍ ତ ହେଇ ନି ପାରଲା, ହେଥିର୍ ଲାଗି ଡବଲ୍ କରିଛନ୍। ଦେଖୁଛ, ଭାଞ୍ଜିର୍ ଫଟୋ ଦେଖୁଛ ତ। ଦେଖ, ବାହାରି ଗଲାନ ପୁରା, ସବୁ ପ୍ରିଣ୍ଟ ହେଇ ସାରଲା। ତ ଚାଲ ଦେଖାମି ତମକେ, କାଢୁଛେଁ ଦେଖ। ଦେଖ, ଏଟା ଭାଞ୍ଜିର୍ ଫଟୋ କେନ୍ତା ଦିଶୁଛେ କମେଣ୍ଟ କରବ, ମତେ ତ ଭଲ୍ ଲାଗଲା। ଏଟା ଫଟୋ ଫ୍ରେମ୍ ଦେଖୁଥିବ, ମାନେ ଯେନ୍ଟା ଆମେ ଆନିଥିଲୁ ଗିଫ୍ଟ ଲାଗି, ଏଟା ଦେଖୁଛ। ଫଟୋ ଫ୍ରେମ୍ ନେ ଏବେ ଫଟୋ ଲଗାମୁ। ତ କାଣା ଏଥିନେ ପ୍ରୋବ୍ଲେମ୍ ହେଲା କି ଫଟୋ ଟିକେ ନି ଲାଗ୍ଲା, ଦେଖୁଥିବ। ଫଟୋ ଟିକେ ବଡ଼ ହେଇଗଲା ଫଟୋ ଫ୍ରେମ୍ ହିସାବନେ, ଟିକେ କର ଜଷ୍ଟ ବଡ଼ ହେଇଗଲା, ହେଥିର୍ ତାକେ କାଟମୁ ଏବେ। ଦେଖୁଥିବ, କେଡ଼େ ବଡ଼ ହେଇଛେ ଯେ ସେ ହିସାବନେ ତାକେ ସାଇଜ୍ କରିକିନା ଏବେ କାଟମୁ। ଦେଖୁଥିବ, କାଟି ସାରଲା ପରେ ଏଟା ଦେଖୁଛ, ବଢ଼ିଆ ଫିଟ୍ ହେଲା। ତ ଦେଖୁଛ, ଏଟା ଫିଟ୍ ହେଇ ସାରଲା ପରେ ଫଟୋ ଆରାମସେ ଲାଗିଗଲା ଫଟୋ ଫ୍ରେମ୍ରେ। କେନ୍ତା ଦିଶୁଛେ ଫଟୋ ଫ୍ରେମ୍ ମୁଇଁ ଧରିଛେଁ, ଦେଖୁଥିବ ଏଟା। ତାପରେ ଆମେ ଗିଫ୍ଟ ପ୍ୟାକ୍ କରବାର୍ ଲାଗି ଡାଇରେକ୍ଟ ପଲେଇ ଗନୁ ପଲାସ ଛକ୍ ଆଗକେ। ସେନେ ଫେର୍ ଗୁଟେ ଦୁକାନ ଅଛେ, ଏଟା ଦେଖୁଥିବ ରାସ୍ତାନେ ଏଟା। ରାସ୍ତାର ଭିଉ ଦେଖ କେନ୍ତା ଦିଶୁଛେ ଯେ। ମୁଇଁ ଆର୍ ମୋର୍ ସାନ ଭାଇ କିନା ଏଟା ଯାଉଛୁ, ଦେଖୁଥିବ। ତ ମସ୍ତ ମଜା ଲାଗୁଛେ, ପବନ ବି ବଢ଼ିଆ ଦଉଛେ, ପାଗ୍ ବି ମସ୍ତ ଅଛେ, ଦେଖୁଥିବ। ତ ରୋଡ ତ ଖାଲି ଅଛେ, ଟିକେ ସ୍ପିଡ ଯିମା। ସେ ଆଗ ଆଡ଼କେ ଦେଖୁଥିବ, ମୋର୍ ସାଙ୍ଗମାନେ ବି ଅଛନ୍। ତ ଦେଖୁଛ, ମସ୍ତ କିନା ଏଟା ଦେଖୁଛ। ଏବେ ଟିକେ ପାଗ୍ ଟିକେ ଚେଞ୍ଜ ହେଇଗଲା ଏ ପାଖେ, ଦେଖୁଥିବ, ବାଦଲ ପାଗ୍ ଟିକେ କରିଦେଲା। ଆମେ ଭାବଲୁ ବର୍ଷା ହେବା ବୋଲିକିନା, ଦେଖୁଛ, ବାଦଲ ପାଗ୍ ଟିକେ କରିଦେଲା। ତ ଏଟା ଦେଖୁଛ, ଟିକେ ପରେ ପହଞ୍ଚମୁ ନା ଆମେ ଯେନ୍ ଜାଗାନେ ଆମକେ ଗିଫ୍ଟ ରାପ୍ କରବାର୍ ଥିଲା, ସେ ଜାଗାକେ ଆମେ ପହଞ୍ଚି ଗଲୁ। ବୋଲେ ପହଞ୍ଚମୁ ନା, ହଁ, ଦେଖୁଥିବ। ଏଟା ଦେଖ, ଆଗକେ ଅଛି, ମୁଇଁ ଇସାରା କରୁଛେଁ, ଦେଖୁଥିବ। ଫାଇନାଲି ଦେଖୁଥିବ, ଆମେ ସେ ଜାଗାକେ ପହଞ୍ଚି ଗଲୁ। ପହଞ୍ଚି ଗଲା ଧାପ ଦେଖୁଛ, ଏଟା ହେଲା ସେ ଦୁକାନ, ଆମେ ଯେନେ ଗିଫ୍ଟ ରାପ୍ କରି ଆସିଥିଲୁ, ଏଟା ହେଲା ଦେଖୁଛ। ତ ଫାଇନାଲି ଦେଖୁଥିବ, ଦା ଆମର ଗିଫ୍ଟ ରାପ୍ କରୁଛନ୍। ତ ଗିଫ୍ଟ ରାପ୍ କରବା ଭିଡ଼ିଓ ଟିକେ ବେଶୀ ଲଙ୍ଗ୍ ଅଛେ। ତ ଦେଖୁଥିବ, ଦା ବଢ଼ିଆ କିନା ଗିଫ୍ଟ ରାପ୍ କରୁଛନ୍। ତ ଦେଖ, କାଣା କାଣା କେନ୍ତା ନି କରୁଛନ୍ ଦେଖ, ପୁରା ଭିଡ଼ିଓକେ ଟିକେ ସ୍ପିଡ୍ କରିଦେଇଛନ୍, ଆଗକେ ଦେଖୁଥିବ। ତ ବଢ଼ିଆ କିନା ଗିଫ୍ଟ ରାପ୍ କଲେ ଦେଖୁଥିବ ଆଗକେ। ମତେ ତ ଭଲ୍ ଲାଗଲା। ତ ଦେଖ, ଆଗକେ କେନ୍ତା ଗିଫ୍ଟ ରାପ୍ କରୁଛନ୍ ଯେ। ତ ଫାଇନାଲି ଦେଖୁଥିବ, ଆମର ଗିଫ୍ଟ ରାପ୍ ସରଲା ପରେ ଆମେ ଗିଫ୍ଟ ଧରିକିନା ବାହାରି ଗନୁ ଘରକେ। ଭିଉ ଦେଖବ କାଣା ମସ୍ତ ଅଛି। ତ ଆମର ଜୁନାଗଡ଼ର ଯିଏ ଯିଏ ଜାନିଥିବ, ଏଇଟା ତ ଆମର ବିଲକୁଲ ଡଙ୍ଗର ଦେଖୁଥିବ, କେନ୍ତା ବଢ଼ିଆ ଦିଶୁଛି ଦେଖୁଥିବ, ନଜାରା ପୁରା ବଢ଼ିଆ ଦିଶୁଛି। ତ ଫାଇନାଲି ଦେଖୁଥିବ, ଏଟା ଆମେ ଘରକେ ପହଞ୍ଚି ଗଲୁ। ଗିଫ୍ଟ ପ୍ୟାକିଂ ସରଲା କେ ଆମେ ଭାଗି ଆଇଲୁ ଘରକେ। ତ ଆଇଲା ବେଲେ ଭିଡ଼ିଓ ବି କରା ହେଇଛେ, ଦେଖୁଥିବ ଗିଫ୍ଟ କେନ୍ତା ପ୍ୟାକିଂ ହେଇଛେ, କଲର୍ ବି ବଢ଼ିଆ ପ୍ୟାକିଂ ହେଇଛେ, ମସ୍ତ ହେଇଛେ ଦେଖୁଥିବ। ଗିଫ୍ଟ ପ୍ୟାକିଂ କେନ୍ତା ହେଇଛେ ଆର୍ ଗିଫ୍ଟ କେନ୍ତା ହେଇଛେ କମେଣ୍ଟ କରବ ମତେ। ତ ଚାଲ ସନ୍ଧ୍ୟା ଆଡ଼କେ ଯିମା, ତ ସେ ବେଲକେ ବ୍ଲଗ୍ ଦେଖାମି, ବାର୍ଥଡେ ଗାର୍ଲକେ ବି ଦେଖାମି। ତ ବ୍ଲଗ୍ରେ କଣ୍ଟିନ୍ୟୁ କର, ଚାଲ। ତାପରେ କାଣା ହେଲା କି ଆମେ ଭାବଲୁ ଯେ କେକ୍ଟେ ନେଇ ନେଲେ ଭଲ୍ ନି ଲାଗେ, ଯେନ୍ତା ହେଲେ ବି କେକ୍ଟେ ନେଇଯିମା ବୋଲିକିନା ଓମ୍ ମୁଇଁ କଥା ହେନୁ ଆର୍ କେକ୍ଟେ ଆନି ଯାଉଛୁଁ, ଏଟା ଦେଖୁଥିବ। ଓମ୍ ହଉଛେ ମୋର୍ ବି, ବୋଲେ ମୋର୍ କ୍ଲାସମେଟ୍ ହୋ, ଆମେ ଦୁଇ ଲୋକ୍ ସାଙ୍ଗେ ଏକା ପଢ଼ିଛୁଁ। ଦେଖୁଥିବ, ମୋର୍ ସାଙ୍ଗେ ଆର୍ ମୁଇଁ କିନା ଏଟା ଯାଉଛୁଁ କେକ୍ ଆନି। ବୋଲେ କେକ୍ଟେ ନେଇ ନେଲେ ଭଲ୍ ନି ହୁଏ କି ନି, ହେଥିର୍ ଲାଗି ଦୁଇ ଲୋକ୍ କଥାବାର୍ତ୍ତା ହେନୁ ଆର୍ କେକ୍ଟେ ଆନି ଯାଉଛୁଁ, ଦେଖୁଛ। ତ ଆକ୍ଚୁଆଲି ସେ ଓମ୍ର ଆଇଡ଼ିଆ ଏକା କେକ୍ ଆନବାଟା। ତ ଦେଖୁଥିବ, ଆମେ ଏଟା ଯାଉଛୁ କେକ୍ ଆନି। ତ ଫାଇନାଲି ଦେଖୁଥିବ ତମେ, ଆମେ କେକ୍ ଦୁକାନକେ ପହଞ୍ଚିକିନା କେକ୍ଟେ ଚଏସ୍ କଲୁ, ଚକୋଲେଟ୍ କେକ୍ଟେ। ସିମିର ପସନ୍ଦ ନା, ଚକୋଲେଟ୍ କେକ୍ଟେ ପସନ୍ଦ କଲୁ ଆମେ। ତ ଦେଖୁଛ, ଦା ନାଁ ଲେଖୁଛନ୍ କେକ୍ରେ, ତାପରେ ଆମର କେକ୍ ପ୍ୟାକିଂ ହେବା। ଦେଖୁଛ ତ, ବଢ଼ିଆ କିନା ନାଁ ଲେଖୁଛନ୍ ଦା। ତ କେକ୍ଟା କେନ୍ତା ହେଇଛେ କମେଣ୍ଟ କରବ। ଦେଖୁଛ ତ କେନ୍ତା ଦିଶୁଛେ କେକ୍। ତ ଫାଇନାଲି କେକ୍ କିଣି ସାରିକିନା ଆମେ, ମୁଇଁ ଆର୍ ଓମ୍ ଇଟା ବାହାରିଲୁ କେକ୍ ଦୁକାନରୁ। ତ ଦେଖୁଛ, ଓମ୍ କେକ୍ ଧରିଛନ୍। ତ ଫାଇନାଲି ଦେଖୁଥିବେ, ଏଟା ଆମେ କେକ୍ ଧରିକିନା ଯାଉଛୁଁ, ଓମ୍ ଆର୍ ମୁଇଁ। ତ ଦେଖ, ଏଟା କେକ୍ ଧରିକିନା ଯାଉଛୁଁ। ତ ଆଗକେ କାଣା କାଣା ହଉଛେ, ଚାଲ ବ୍ଲଗ୍ରେ କଣ୍ଟିନ୍ୟୁ ରୁହ ଆଉ ସବୁ ଦେଖ। ତ ଫାଇନାଲି ଦେଖୁଥିବ, ଏଟା ଆମେ ରେଡ଼ି ହେଇଗଲୁ, ମନି ଆର୍ ମୁଇଁ, ବାର୍ଥଡେ ସେଲିବ୍ରେସନ୍ ଲାଗି। ତ ଏଟା ଦେଖୁଛ, କେନ୍ତା ଦିଶୁଛେ ଆମର ଦିଲୁ, କମେଣ୍ଟ କରବ। ମତେ ତ ମନି ଡ୍ରେସ୍ ବଢ଼ିଆ ଲାଗଲା। ଦେଖୁଥିବ, ତମକେ କେନ୍ତା ଲାଗଲା ଯେ କମେଣ୍ଟ କରବ। ଆମର ଦିଲୁକୁ ଯୋଡ଼ି ବି କହେବ କେନ୍ତା ଲାଗୁଛେ ଆମର ଦିଲୁ। ତ ଚାଲ, ବ୍ଲଗ୍ରେ କଣ୍ଟିନ୍ୟୁ ରୁହ, ଆଗକେ କାଣା ହଉଛେ ସବୁ ଦେଖମା ଚାଲ। ତ ଫାଇନାଲି ଦେଖୁଥିବ, ଏଟା ଆମର ଭାଞ୍ଜି ଘର ପହଞ୍ଚି ଗଲୁ। ଏଟା ସବୁ ଲୋକ ବସିଛୁ ଆମେ ସରପ୍ରାଇଜ୍ ଦେବା ଲାଗି। ତ ଦେଖୁଛ କେନ୍ତା ଖୁସି ହଉଛେ ଯେ, ଆର୍ ପୁରା ସରପ୍ରାଇଜ୍ ହେଇଛେ। ଦେଖୁଥିବ ତାର ମୁହଁକେ, ଦେଖୁଛ। ତ ଏଟା ମାନେ ୱିଶ୍ କରୁଛନ୍, ଦେଖୁଛ। ତ ଓମ୍ ବି ୱିଶ୍ କଲେ, ମୁଇଁ ଯେତେବେଲେ ୱିଶ୍ କଲି ସେ ବେଲକେ ମୋର୍ ଭିଡ଼ିଓ ଏକା ନି ଆସେ, ଦେଖୁଥିବ। ତ ଏଟା ଦେଖ, ଏଟା ବସିଛୁ ଆମେ, ୱେଟ୍ କରୁଛୁ କାଣା ହଉଛି ବୋଲେ, କଥାବାର୍ତ୍ତା ହମୁ, ବାର୍ଥଡେ କରି ସେଲିବ୍ରେସନ୍ କରିକିନା ପଲେଇ ଯିମୁ ବୋଲିକିନା। ତ ଏଟା ଦେଖୁଛ, ମୁଇଁ ଆର୍ ମନି ବସିଛୁ, ଇଆଡ଼କେ ଓମ୍ ବସିଛନ୍, ଦେଖୁଛ ତ। ତ ସେଲିବ୍ରେସନ୍ଟେ ହେବା ଆଜି ବଢ଼ିଆ କିନା। ଦେଖୁଥିବ ଆଗକେ କାଣା କାଣା ହଉଛେ ଯେ ମସ୍ତ କିନା। ତ ଫାଇନାଲି ଦେଖୁଥିବ, ଏଟା ବାର୍ଥଡେ ଗାର୍ଲ। ତ ଏଟା ମୋର୍ କ୍ଲାସମେଟ୍ ବି ଆର୍ କ୍ଲୋଜ୍ ଫ୍ରେଣ୍ଡ ବି, 9th 10th ମୋର୍ ସାଙ୍ଗେ ପଢ଼ିଛେ। ଦେଖୁଥିବ, ତ ରିଲେସନ୍ରେ ମୋର୍ ଭାଞ୍ଜି ହେବା। ତ ଦେଖୁଛ କେତେ ଖୁସି ଯେ ଆଜି ନି କହନା ସରପ୍ରାଇଜ୍ ଦେଲା ହେ। ମତେ ତ ବିଶ୍ୱାସ ନି ଲାଗବା ତମମାନେ ଏତେ ସରପ୍ରାଇଜ୍ ଦେଲା ବୋଲିକିନା କହୁଛେ, ଦେଖୁଛ। ଆର୍ ବେଶୀ ଖୁସି ଅଛେ ପୁରା, ଦେଖୁଛ। ତ ଫାଇନାଲି ଦେଖୁଥିବ ଏଟା cake, birthday cake. Birthday cake କେନ୍ତା ଦିଶୁଛେ କମେଣ୍ଟ କରବ ମତେ, ମତେ ତ ବହୁତ ବଢ଼ିଆ ଲାଗଲା। ତ ଦେଖୁଥିବ, ଏଟା କେକ୍ କଟିଂ ପ୍ରୋସେସଟା ଆରମ୍ଭ ହେଇଗଲା, କାଏଁ ଯେ ଆମେ ଲେଟ୍ ହେଇଯାଇତା ହେଥିର୍ ଲାଗି। ବୋଲେ ତାକର୍ ଫ୍ୟାମିଲି ସାଙ୍ଗେ ସେମାନେ କରବେ, ଆମେ ଫ୍ରେଣ୍ଡସ୍ ମାନେ ଗୁଟେ ଏକ୍ସଟ୍ରା କରମୁ ବୋଲିକିନା ଆମେ ଆଗେ କରିଦେଲୁ ସେଲିବ୍ରେସନ୍ଟା। ତ ଦେଖୁଥିବ, ଏଟା କେକ୍ କଟିଂ ଚାଲଲା। To you. Birthday to you. Happy birthday to you. ଦେଖ, ଏଟା କେକ୍ କଟା ସରଲା ପରେ ଏଟା କେକ୍ ଖୁଅଉଛନ୍। ପହେଲା ମନିକେ ଖୁଅଉଛନ୍। ଦେଖ କେକ୍, ମନି ବି ସେମାନକେ ଟିକେ, ଭାଞ୍ଜିକେ ଟିକେ ଖୁଏଇକିନା ନାକେ ଟିକେ ଲଗେଇ ଦେଇଛନ୍। ଦେଖ ତ, ଭାଞ୍ଜିର ଖୁସି ନାଇଁ କହନା, ଯେନ୍ ଖୁସି ଅଛନ୍ ଯେ ପୁରା, ଦେଖୁଛ ତ। ଏବେ ଓମ୍କେ ଟିକେ କେକ୍ ଖୁଆବେ, ଦେଖୁଥିବ, ଏଡ଼େଟେ ପିସ୍ ଟିକେ ଖୁଅଉଛନ୍ ଖାଲି। ଦେଖ, ଓମ୍ ବି ତାକେ ଖୁଅଉଛନ୍, ଦେଖୁଛ। ଆମର ବେଲେ କ୍ୟାମେରା ସୁନ୍ଦର। ଏବେ ମୋର୍ ପାଲି, ଦେଖୁଥିବ, ମୁଇଁ ବି କିଛି ଖୁଆମି ସିମରନ୍କେ। ତ ସିମରନ୍ ମତେ ପହେଲା କେକ୍ ଖୁଆଲା, ତାପରେ ମୁଇଁ ତାକେ କେକ୍ କାଢ଼ିକିନା ଖୁଆମି, ଦେଖୁଥିବ। ମତେ ତ ବହୁତ ବଢ଼ିଆ ଲାଗଲା ଆର୍ ବେଶୀ ଖୁସି ବି ଲାଗଲା, ତାର୍ ବାର୍ଥଡେ ସେଲିବ୍ରେସନ୍ କଲୁ ଯେ ଆମେ ସାଙ୍ଗମାନେ। ଆଉ ତମକେ କେନ୍ତା ଲାଗଲା ଆମେ କମେଣ୍ଟ କରବ ଆମର୍ ବାର୍ଥଡେ ସେଲିବ୍ରେସନ୍। ମତେ ତ ବହୁତ ବଢ଼ିଆ ଲାଗଲା। ଦେଖୁଛ, ବହୁତ ମଜା ମସ୍ତି କଲୁ। ଦେଖୁଥିବ, ଏଇଟା ବାର୍ଥଡେ ଗାର୍ଲ ମତେ ଭିଡ଼ିଓ ନାଇଁ କର, ତ ମୁଇଁ ଯେନ୍ତା ହେଲେ ଭିଡ଼ିଓ ଏଇଟା ଅପଲୋଡ଼ କରବି ଏଖା। ତାପରେ ଓମ୍କେ କେକ୍ ଖୁଆଉଥିଲେ ଯେ ମନା କଲେ, ତାପରେ ମତେ ଖୁଆଇଦେଲା। ଦେଖୁଛ, ବୈରୀ ନାଇଁ କହନା, ଆଜି ଯେନ୍ ଖୁସି ଯେ। ଦେଖୁଥିବ, ଇଆଡ଼କେ ମନି ବି କମେଡି କରୁଛନ୍ ଟିକେ ଟିକେ। ଇଟା ବର୍ଷ ଥରେ। କାଇଁ କେତେ ବର୍ଷ ଧରି ହେଲା କାଇଁ? ହଁ। ଦେଖ, ଦେଖ, ଦେଖ। କହନୁ, ସରପ୍ରାଇଜ୍ କେନ୍ତା ଲାଗଲା ଯେ? ବହୁତ ଭଲ ଲାଗଲା। Thank you. ତ ବାର୍ଥଡେ ସେଲିବ୍ରେସନ୍ ସରଲା ପରେ ଆମେ ଘରକେ ପଲେଇନୁ। ଘରକେ ପଲେଇ ଆଲା କେତେ ମନି ତ ତା ଘର କାମନେ ବିଜି ହେଇଗଲା। ମୁଇଁ ବି ଟିକେ ଆସଲି, ଚେଞ୍ଜ ଫେଞ୍ଜ କଲି ଆରୁ ଏଟା ଭିଡ଼ିଓ ବନଉଛେଁ। ତ ଆମର୍ ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ କହେବ। ଆରୁ ଖାସ୍ କରି ବାର୍ଥଡେ ଗାର୍ଲକେ ଟିକେ ୱିଶ୍ କରବ ସବୁ ଯେତେକି ମୋର୍ ସବସ୍କ୍ରାଇବର ଅଛନ୍। ଆରୁ ଆମର୍ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ଆରୁ ଫେର୍ ଥରେ ବାର୍ଥଡେ ଗାର୍ଲକେ ହାପି ବାର୍ଥଡେ। ଖୁସିରେ ରହବ। ଆରୁ ଆମର୍ ଭିଡ଼ିଓ କେନ୍ତା କରି ଦେଖୁଥିବ। Bye bye.